ମଙ୍ଗଳ ବଜାର ଗୁଟେ ଦୁକାନେ ନିଆଁ ଲାଗିଗଲା। ସବକେ ଜୁହାର, ଜୟ ମା ସମଲେଇ। ସୁନ୍ଦରଗଡ଼ ଗଲା ବେଲେ ଦୁହିଟାକେ ଭୋକ୍ ଲାଗୁଥିସି ବେଲେ ନାସ୍ତା କରି ପକାମୁ କହେସନ୍। ଏକ୍ଜାମ ଦେଇ ସାରଲା ପରେ ସୁନ୍ଦରଗଡ଼ ଆସିଥିସି ବେଲେ ଯାତ୍ରାଟା ସରି ଯାଇଥିସି ବେଲେ ଫେର୍ ବି କାଣା କାଣା ଥିସି ବେଲେ ଯାଇକରି ଦେଖି ଆଏସୁଁ। ଆଏସି ଆଉ ଦେଖସି ଯେ ହାଲକା ଫୁଲକା ସାମାନ ମାନେ ଲାଗିଥିସି, ଗୁଟେ ଦୁଇଟା ସାମାନ ଘିନି ପକାସୁଁ। ଡଙ୍ଗା ସାଙ୍ଗେ ଡାଇନୋସର ଆଉ ଘୁଷୁରୀ ଦେଖି ପକାସୁଁ। ତାର୍ ପରେ ଆମେ ଖୁରି, ଗିନା, ଗ୍ଲାସ, ଗୁଡୁ ଦେଖି ସାରଲା ପରେ ଭୋକ୍ ଲାଗୁଥିସି ବେଲେ ଗୁଟେ ଆମେ ଚିକେନ ମୁଢ଼ି ମଗେଇ କରି ଖାଇ ପକାସୁଁ। ମୁଢ଼ି ଖାଇ କରି ବି ଆଉ ଭୋକ୍ ଲାଗୁଥିସି ବେଲେ ଚିକେନ ବିରିୟାନୀ ଗୁଟେ ବି ଖାଇ ପକାସୁଁ। ଫେର୍ ବି ଭୋକ୍ ଲାଗୁଥିସି ବେଲେ ସୁଇଟ କର୍ନ ଗୁଟେ ଖାଇ ପକାସି। ଫେର୍ ବି ଭୋକ୍ ଲାଗୁଥିସି ବେଲେ ଛେନା ପୋଡ଼ା ସାଙ୍ଗେ କପକେକ୍ ଗୁଟେ ଖାଇ ପକାସି। ଦେଖି ସାରଲା ପରେ ବାହାରୁଥିସି ବେଲେ ବାଘ ମାମୁକେ ବାଏ କହି କରି ସୁନ୍ଦରଗଡ଼ର କ୍ଲକ୍ ଟାୱାରଟା ଦେଖି କରି ଏନ୍ତା ଲାଗଲା, ଆମର ଝାରସୁଗୁଡ଼ା ନେ କ୍ଲକ୍ ଟାୱାର ବନଲେ କେନ୍ତା ହେତା? ଆଉ ବନଲେ ବି କେନ୍ ଜାଗା ନେ ବନଲେ ଭଲ୍ ଲାଗବା, କମେଣ୍ଟ କର। ଆଉ ଫ୍ରେଶ ହେଇକରି ରାତି ବାହାରସି ବେଲେ ମଙ୍ଗଳ ବଜାର ଖାଦିମ ସୁ ଦୁକାନ ନେ ବହୁତ ବଡ଼ ନିଆଁ ଲାଗି ଯାଇଥିସି।